ମାଟିରେ ଏଟା ବୀର କାମ। ଠେଙ୍ଗରା ମାଟିରେ ମାନେ ବୀର ଆଜ୍ଞା। ଆମର ଯେନ୍ ବୀର ପୁରୁଷମାନଙ୍କର କାହିଁ ନେ ରଖାଗଲା? ଇନେ ଟୋକା ଗୁଡ଼ା ତ ଦେଇଛନ୍ ଯେ ସବୁ। ଇ ମାନେ ବୀର ମାଟିରେ କେଁ? ଇଗୁଡ଼ା ବୀର ହଉଛେ। ଦେଖୁନ୍, ଆଜି ଆମେ ଯେନ୍ ଖିଣ୍ଡାକେ ଆଇଲୁ, ମୁଇଁ ଗୁଟେ ବିଚିତ୍ର ଜିନିଷଟେ ଦେଖବାକେ ପାଇଲି। ଯେନ୍ଟା କି ଆମର ବୀର ପୁରୁଷମାନେ, ଯେନ୍ ମାନେ ଇ ଅଞ୍ଚଳ ଲାଗି ଇଂରେଜ ସରକାର ହଉ, ତାଙ୍କର ସାଙ୍ଗେ ଅନ୍ୟାନ୍ୟ ଲୋକମାନକେ ଲଢ଼େଇ କରି ଯେନ୍ ମାନେ ବୀର ପ୍ରାପ୍ତ ହେଇଛନ୍, ବୀର ହେଇଛନ୍, ସେମାନଙ୍କର ଫଟୋ ଏଥି ଗୁଟେ ନାଇଁ ଲାଗି। କିନ୍ତୁ ଆଜି ଜଣେ ଦୁଇ ଲୋକ ମରି ଯାଇଛନ୍ ଯେ ତାକର ଗୁଟେ ରାଜନୀତିଆ ମାନଙ୍କର ଫଟୋ ରଖିକରି ସେନ ଇନ ପୂଜା କରାଯାଉଛେ। ଇଥିରୁ ବୋଲିକରି ଦୁଃଖ କଣା ହେଇପାରେ ଇ ଅଞ୍ଚଳର? ବୀର ସୁରେନ୍ଦ୍ର ସାଏର ବି ଫଟୋଟେ ନାଇଁ ନ ଇନ। ବୋଇଲେ ଇଥିରୁ ଆର୍ କାଣା ଦୁଃଖ ହେଇପାରେ ଇ ଅଞ୍ଚଳର? ବୋଇଲେ ଇମାନେ ଖାଲି ଗୁଟେ ଇନ ଗୁଟେ ରାଜନୀତିକରଣ କରୁଛନ୍। ଆରୁ ନିଜର ଖାଲି ଗୁଟେ କେନ୍ତା ରକମେ ଇ ଅଞ୍ଚଳରେ ଗୁଟେ ପାତିଆରରେ ବଢ଼ାମୁ ବୋଲିକରି ଚେଷ୍ଟା କରୁଛନ୍। ସେଥିର୍ ହଉଛେ ଏଇଟା ଗୁଟେ ବଡ଼ କଥାଟେ। ତେଣୁ ଇ ପ୍ରଶାସନକେ ବା ଇନର୍ ଯେନ୍ ଉଦ୍ୟୋକ୍ତା ମାନେ ଅଛନ୍, ମୁଇଁ ସେମାନଙ୍କୁ କହେମି, ଅନ୍ତତଃ ଇ ଜାଗାରେ ସେ ବୀର ପୁରୁଷମାନଙ୍କର ଫଟୋ ଲଗାଉନ୍ ଆର୍ ସେମାନଙ୍କୁ ସମ୍ମାନିତ କରୁନ୍। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ।